ଜୁହାର, ଜୟ ମା ସମଲେଇ। ଆଜ୍ ବନାମା ଆମେ ଆମ୍ବୁଲ୍ ଖଟା, ଆମ୍ବୁଲ୍ ଚୁଟ୍କା। କଞ୍ଚା ମିର୍ଚା ଆଉ ଲେସୁନ୍ ଯେନ୍ ଠେସିକିନା ଦେଇଦେମି। ତ କଞ୍ଚା ମିର୍ଚା ଆଉ ଲେସୁନ୍ କେ ଠେସିକିନା ଦେଇଦେମା। ତାପରେ କାଟିକିରି ରଖିଥିଲି ପିଆଜ୍ ଦେଇଦେମା। ତାରପରେ ନୁନ୍ ଟିକେ ଦେଇଦେମା। ତାପରେ ମିର୍ଚା ପାଉଡର ଟିକେ ଦେଇଦେମା। ତାପରେ ସୋର୍ଷୋ ତେଲ୍ ଟିକେ ଦେଇଦେଲି। ସୋର୍ଷୋ ତେଲ୍ ଟିକେ ଦେଲେ ଅଲଗା ଟେଷ୍ଟ ଲାଗ୍ସି, ଟେଷ୍ଟଟା ବଢ଼ିଆ ଲାଗ୍ସି, ଟେଷ୍ଟି ପୁରା। ତାପରେ ଧନିଆ ପତର୍ ଟିକେ ଦେଇଦେଲି। ଧନିଆ ପତର୍ ଦେଲେ ବି ବହୁତ ବଢ଼ିଆ ଲାଗ୍ସି ତାର୍ ସ୍ମେଲଟା। ତାପରେ ଭଲ୍ କିନା ଚିଟକି ଦେମା, ମିଶେଇ ଦେମା ପୁରା। ମୋର୍ ତ ଲାଲ୍ ଥିପି ଗଲାନ ଦେଖିକିନା। ଭଲ୍ କିନା ପୁରା ମିଶେଇ ଦେମା। ଆମ୍ବୁଲ ପାଗ ରେଡି। ଦେଖ, ଆମ୍ବୁଲ ଝୋଲ୍, ଆମ୍ବୁଲ ଚୁଟ୍କା ରେଡି ହେଇଗଲା। Thank you. ମୋର୍ ଭିଡିଓ ଯଦି ଭଲ୍ ଲାଗ୍ସି, ଲାଇକ୍ କରବେ ଆଉ ସବସ୍କ୍ରାଇବ୍ ବି କରବେ।